ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ। ଆଜିର ଭିଡିଓରେ ମୁଇଁ ଆପଣଙ୍କର ଲାଗି ନେଇକରି ଆଇଛେଁ ପିଏମ୍ କିଷାନର 20ତମ କିସ୍ତିର ବିଷୟକେ। ଯଦି ଆପଣମାନେ ଚାହୁଁଛନ୍, ଯେତେ ବି ପିଏମ୍ କିଷାନର ଯୋଗ୍ୟ ହିତାଧିକାରୀ ଅଛନ୍ ଆରୁ ଚାହୁଁଛନ୍ କି ଆମର୍ ପିଏମ୍ କିଷାନର ପଇସା ନେଇ ଅଟକୁ, ଡାଇରେକ୍ଟ ଯଦି ପଇସା ଆପଣଙ୍କର ଏକାଉଣ୍ଟକେ ଆସୁ, ହେନ୍ତା ବୋଲିକରି ଚାହୁଁଛନ୍ ହେଲେ ଆପଣମାନଙ୍କୁ କେତେଟା ଜରୁରୀ କାମ୍ କରବାର୍କେ ପଡ଼ବା। ଆରୁ ଯେନ୍ କାମ୍ ଭିଡିଓ ମାଧ୍ୟମରେ ଜାନବେ, ସେଟା ଇ ପିଏମ୍ କିଷାନର 20ତମ କିସ୍ତି ମିଲବା ଆଗରୁ କରିଦେବେ। ପହେଲା କାମ୍ କାଣା କରବେ ଯେ ଦେଖୁନ୍, ଇ-କେୱାଇସି ଯଦି ନେଇ କରବାର୍ ହେଲେ ଇ-କେୱାଇସି କରିଦେଉନ୍। ସରକାର ଘୋଷଣା କରିଛନ୍ ଯେ ବିନା ଇ-କେୱାଇସି ଥି କାହାକେ ବି ଯୋଜନାର ଲାଭ୍ ନାଇଁ ମିଲେ। 19ତମ କିସ୍ତିରେ ବି ବହୁତ ଯୋଗ୍ୟ ହିତାଧିକାରୀମାନେ ଇ-କେୱାଇସି ନାଇଁ କରିଥାଇ ପିଏମ୍ କିଷାନ ଯୋଜନାରୁ ସେ ହିତାଧିକାରୀମାନେ ବଞ୍ଚିତ ହୋଇଥିଲେ। ହେଥିର୍ ଲାଗି ଆପଣମାନେ ହେନ୍ତା ଭୁଲ୍ ନେଇ କରୁନ୍। ଇ-କେୱାଇସି ନେଇ କରବାର୍ ହେଲେ କରେଇଦଉନ୍। ଇ-କେୱାଇସି ତିନ୍ ପ୍ରକାର ହେସି। ପହେଲା ହଉଛେ, ଯଦି ଆପଣଙ୍କର ଆଧାର କାର୍ଡ ଥି ମୋବାଇଲ୍ ନମ୍ବର ଲିଙ୍କ୍ ଅଛେ ହେଲେ ୱେବସାଇଟ୍‌କେ ଯାଇକରି ଓଟିପି ଦେଇକରି ଭେରିଫାଇ କରୁନ୍। 2 ନମ୍ବର ହଉଛେ ବାୟୋମେଟ୍ରିକ୍ ଇ-କେୱାଇସି। ଯଦି ଆପଣଙ୍କର ମୋବାଇଲ୍‌କେ ଓଟିପି ନେଇ ଆସ୍ଲେ, ଆପଣଙ୍କର ପାଖେ ଥିବା ସିଏସସି ସେଣ୍ଟରକେ ଯାଇକରି ଫିଙ୍ଗର ପ୍ରିଣ୍ଟ ଇ-କେୱାଇସି କରିପାରବେ। 3 ନମ୍ବର ହେଉଛେ ଫେସ୍ ଅଥେଣ୍ଟିକେସନ୍। ଯେନ୍ ହିତାଧିକାରୀମାନେ ଯଦି ହ୍ୟାଣ୍ଡିକେପ୍ ଅଛନ୍ ହେଲେ ସେ ହିତାଧିକାରୀମାନଙ୍କର୍ ଲାଗି ସିଏସସି ସେଣ୍ଟର ଥି ଇ ସୁବିଧା ଉପଲବ୍ଧ ଅଛେ। ଇଟା ଆମେ ଜାନ୍ଲା ଇ-କେୱାଇସିର ତିନ୍ଟା ତରିକା। ଏବେ ଜାନ୍ମା, ଆଧାର କାର୍ଡ ସଙ୍ଗେ ଯଦି ନାଁ ମ୍ୟାଚ୍ ନେଇ କରବାର୍ ହେଲେ କେନ୍ତା କରି ଠିକ୍ ହେବା ଯେ ଜାନ୍ମା। ଆପଣ ପିଏମ୍ କିଷାନର ଅଫିସିଆଲ୍ ୱେବସାଇଟ୍‌କେ ଯାଇକରି ଫାର୍ମର କର୍ଣ୍ଣରକେ ଯିବେ ଆରୁ Objection of Self Registered Farmer option ଥି କ୍ଲିକ୍ କରବେ ଆରୁ ଆଧାର ନମ୍ବର ଆରୁ କ୍ୟାପଚା କୋଡ୍ ଡାଲବେ ଆରୁ ଆପଣଙ୍କର ସଠିକ୍ ନାମ୍ ଡାଲବେ। ଯଦି ଅନଲାଇନ୍ ହେଇ ପାରବା ହେଲେ ଆପଣଙ୍କର ପାଖେ ଥିବା ସିଏସସି ସେଣ୍ଟର ନାଇଁ ହେଲେ ଆପଣଙ୍କର ପାଖେ ଥିବା କୃଷି ବିଭାଗକେ ଯାଇକରି ସାହାଯ୍ୟ ନେବେ। ଇ-କେୱାଇସି ଆରୁ ଆଧାର କାର୍ଡ ସଂଶୋଧନ ବିଷୟରେ ଆମେ ଜାନ୍ଲୁଁ, ହେଲେ ଏବେ ଜାନ୍ମା ଯେ ବ୍ୟାଙ୍କ ଡିଟେଲ୍ସ ନମ୍ବର ବି ଗଡ଼ବଡ଼ ଥିଲେ ପିଏମ୍ କିଷାନର 20ତମ କିସ୍ତି ନାଇଁ ମିଲେ। ସରକାର ପଇସାଟା ପଠାସନ୍ ହେଲେ ଆପଣଙ୍କର ବ୍ୟାଙ୍କ ଏକାଉଣ୍ଟକେ ପଇସା ନାଇଁ ଆସେ, ଯଦି ଆପଣଙ୍କର ଆଇଏଫଏସସି କୋଡ୍ ଭୁଲ୍ ଥିଲେ। ଯଦି ଆପଣଙ୍କର ଖାତାକେ ବନ୍ଦ ହେଇଯାଇଥିଲେ, ଆଧାର ସଙ୍ଗେ ବ୍ୟାଙ୍କ ଏକାଉଣ୍ଟର ଲିଙ୍କ୍ ନାଇଁ ଥିଲେ ପଇସାଟା ନାଇଁ ମିଲିପାରେ। ହେଥିର୍ ଲାଗି ବ୍ୟାଙ୍କ ଡିଟେଲ୍ସକେ ଚେକ୍ କରୁନ୍। ଯେନ୍ ଜାନକାରୀ ଆପଣ ମୋର୍ ଭିଡିଓ ମାଧ୍ୟମ ଥି ପାଇଲେ, ସେ ସବୁ ଡକୁମେଣ୍ଟ ଯଦି ଠିକ୍ ଅଛେ ହେଲେ ଆପଣ ପିଏମ୍ କିଷାନର 20ତମ କିସ୍ତି ପାଇପାରବେ। ଏନ୍ତା ନୂଆ ନୂଆ ଖବର ଜାନବାର୍ ଲାଗି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ଦୀପା 01କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍।